ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ନିରୁପମା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲରେ। ତ ଆଶା କରୁଛେଁ ମା ସମଲେଇଙ୍କର ଦୟାନୁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜିର୍ ହଉଛେ ସଣ୍ଡେ, ଆଉ ଆଜି ରବିବାର ଦିନେ ତ ଆପଣମାନେ ଜାନିଛନ୍ ବହୁତ କାମ ବୁତା ଥିସି। ତ ଆମର୍ ନାସ୍ତା ତ ସବୁ ସରିଗଲାନ, ଖାନା ପିନା ବି ନି ହେଇ ବନେ। ଆଉ ମୁଇଁ ଟିକେ ଇହାଦେ ତଲ୍ ଆଡ଼େ ଯାଉଛେଁ, ଯେନ କି ଆମର୍ ଛୁଆମାନେ ପିକନିକ୍ ପାର୍ଟି ମନଉଛନ୍। ଛୁଆମାନଙ୍କର କେତେ ଖୁସି ପିକନିକ୍ ପାର୍ଟି ମନାବାର୍ ଲାଗି। ଯେନ୍ତା ଆମେ ବଡ଼ମାନେ ପିକନିକ୍ ଯିବାର୍ ଲାଗି ବହୁତଟେ ଖୁସି ହେସୁଁ, ଯାଏସୁଁ, ତ ହେନ୍ତା ଛୁଆମାନଙ୍କର ବି ଗୁଟେ ମନ୍ ଲାଗ୍ସି ପିକନିକ୍ ମନାବାର୍ ଲାଗି। ତ ବନେ ପାଞ୍ଚ ଛଅଟା ଛୁଆ ମିଶିକରି ଆଜକା ପିକନିକ୍ ପାର୍ଟି ମନଉଛନ୍, ତାକର୍ ଖୁସି ଦେଖିକରି ମତେ ବହୁତ ଖୁସି ଲାଗୁଛେ। ତ ଚାଲୁନ୍ ଦେଖମା ଛୁଆମାନେ କେନ୍ତା କରୁଛନ୍ ଯେ, ବଡ଼ମାନେ ତ ସେନ ଥିଲେ। ତ ଦେଖମା ଚାଲୁନ୍ ଛୁଆମାନେ କାଣା ବନଉଛନ୍, କାଣା କରୁଛନ୍ ଯେ, ଟିକେ ଦେଖମା, ଆପଣମାନଙ୍କୁ ବି ଦେଖାମି ଟିକେ। ତ ଚାଲୁନ୍ ଯିମା ଏବେ। बैठ, यहाँ बैठ। ये देखो, इटा ବନୁଛେ ଅଣ୍ଡା। अब डाल दे, अंडा को डाल दे। पानी वाला बना दो। पानी थोड़ी डाल। दे, पानी भी डाल। हाँ, थोड़ा सा डाल दे, फूटी ना। हाँ, बस। बन गया, चला देना, हो गया फिर। नमक डाली है इसमें कि डाल दूँ? डाल दूँ? डाल। कितना डाली है? कितना डाली है अंकल, बता दो। तू कितना डाली है? हाँ, उतना हो जाएगा, उतना ठीक लगेगा। हाँ, हाँ, अब, हाँ, हो जाएगा। नमक लागिसे कि नी, के एक किलो खा देते। हाँ। ତ ସାଙ୍ଗମାନେ, ଛୁଆମାନଙ୍କର ପିକନିକ୍ ପାର୍ଟି ଚଲୁଛେ। ତ ଯେନ୍ତା ଆମେ ବଡ଼ଖା ମାନେ ପାର୍ଟି କରସୁଁ, ଆମକୁ ପାର୍ଟି ମନାବାର୍ ଲାଗି, ମାନେ କି ପିକନିକ୍ ଯିବାର୍ ଲାଗି ବହୁତେ ସଉକ୍ ଥିସି। ତ ହେନ୍ତା ଛୁଆମାନଙ୍କର ଆଜି ବହୁତେ ମନ୍ କରୁଛେ ପିକନିକ୍ ପାର୍ଟି ମନାବାର୍ ଲାଗି, ଯେନ୍ଟା କି ମନଉଛନ୍। ଆଉ ଆମର୍ ଘର୍ ପାସେ ଏଟା ବାରି ଗୁଟେ ଅଛେ, ଯେନ ଠାନେ କି ଛୁଆମାନେ ଏଟା ମନଉଛନ୍। ସେ ଛୁଆମାନେ ଆନ୍ ତ ଭେଲ୍ ଜୁଏ ଛାଏ ମାନେ ଏଟା ଜଲା ଚଲା ଚାଲୁଛେ, ଛୁଆମାନେ କାଣା ଜାନବେ କି? ଏଥିର୍ ଲାଗି ଟିକେ ଟିକେ ଏଟା ଦେଖିଛେ ମୁଇଁ କେନ୍ତା କରୁଛନ୍ କାଣା କହିକରି। ତ ଏଟା କରିଧରି ଟିକେ ଲାଗୁଛୁଁ, ଛୁଆମାନେ ହେତ୍କି କାଣା ଜାନବେ। ଆଉ ବଡ଼ ନିନିଟା ଅଛେ ଏଇଟା ଗୁଟେ, ଯେନ୍ଟା କି ଟିକେ ରନ୍ଧା ବଢ଼ା ଟିକେ ଜାନସି। ତ ଫେର୍ ବି ଛୁଆ ତ ଛୁଆ ନା, ହେଥିର୍ ଲାଗି ଟିକେ ଦେଖିଛେ ମୁଇଁ। ତ ଇମାନଙ୍କର ପିକନିକ୍ ପାର୍ଟିରେ ଆଜ୍ ବନୁଛେ ଅଣ୍ଡା। ଜୁଏ ଜାଲ, ଜୁଏ। ଆଗି, ଆଗି, ଆଗି ବାର୍ ଦେ, ଆଗି। ତ ଏମାନଙ୍କର ପିକନିକ୍ ପାର୍ଟିରେ ଚଲୁଛେ ଆଜି ଅଣ୍ଡା, ଅଣ୍ଡା ସବଜି ବନଉଛନ୍। ଆଉ କାରେ ଭାତ ବନାଥ ନା? ଆଉ ଭାତ ବନାଇ ସାରିଲେ ନ, ଏ ଦେଖ, ଏଠି ଭାତ ବନେଇଛନ୍। ଭାତ ବନେଇ ସାରିଲେ ନ, ଆଉ ଅଣ୍ଡା ବନଉଛନ୍, ଆଉ ଏଟା ପାର୍ଟି ବନଉଛନ୍ ପିକନିକ୍। ବହୁତ ହି ଖୁସି ଲାଗୁଛେ ଛୁଆମାନଙ୍କର ଖୁସି ଦେଖିକରି। ତ ଏ ସଣ୍ଡେ ପାର୍ଟି ମନଉଛନ୍ ଏଟା ପିକନିକ୍। ତ ଏଟା ମୁଇଁ ଭାବଲି ଟିକେ ଦେଖି ଆସି କେନ୍ତା କେନ୍ତା କରୁଛନ୍, ଜୁଏ ଛାଏ ଜଲାଜୁଲି ହେଇଛେ ବେଲେ ଥିଲେ ଇନ ବଡ଼ମାନେ, ତାକର୍ ସାମନେ ହିଁ ମାନେ ଖାନା ପିନା ବନଉଛନ୍। ତ ଇହାଦେ ନାଇନ ତାର୍ ମା ମାନେ, ତ ହେଥିଲାଗି ମୁଇଁ ଟିକେ ଆସିଛେ ଦେଖି। ତ ଛୁଆମାନଙ୍କୁ ବି ଦେଖଉଛେ ଆପଣମାନଙ୍କୁ, କେତେ ଛୁଆ ଅଛନ୍ ଦେଖ। ତ ଏଇଟା ସବୁ ଚିରି ଭିରି ମାନେ ଚେଁ ଚା, ଚେଁ ଚା କରୁଛନ୍। और क्या क्या लाओगे? और क्या क्या खाओगे? समोसा, मिक्सचर। सब लाओगे। ହଁ, ତ ଏମାନେ କହୁଛନ୍, ଭାତ ଖାଇ ସାରିଲେ ଏମାନେ ଗୁପଚୁପ ଖାଇବେ, ଫିର୍ ସମୋସା ଖାଇବେ, ବରା ଖାଇବେ। ତ ଯେନ୍ଟା କି ନା ବନାନ୍, ସେଟା ଘିନି ଆନମା, ଘିନି ଆନମା, ସେମାନେ ପାର୍ଟି ଖାଇବେ। ତ ଛୁଆମାନଙ୍କର ବି କେତେ ବଡ଼ ମନ୍ ଥିସି ପିକନିକ୍ ମନାବାର୍ ଲାଗି, ଆଜି ଜନା ପଡଲା। ଦନା ବନା। ହଁ, ଆନିଦେମି। ତ ମୁଇଁ ଯାଉଛେଁ, ତାକର୍ ଲାଗି ଦନା ଆନିଦେସି। ଦନା ଆଉ ଖଲି ଆନିଦେମି ଯାଉଛେଁ। लेके आती हूँ ना, वो मसाला को आधा देना, धनिया पत्ती डाल दो। हाँ, डाल दे, काट के डाल दे। ए बड़े माँ, देख रे मोला। का करत है रे? ए बाप रे। ଛୁଆମାନଙ୍କର କଥା ବି ଦେଖ, ଷ୍ଟାଇଲ୍ झाड़ रहे हैं, କାଣା झाड़ रहे हैं କରୁଛନ୍। ତ ଏମାନଙ୍କର ଲାଗି ମୁଇଁ ଖଲି ଦନା ଆନିନେସି ସାଙ୍ଗମାନେ। ଛୁଆମାନଙ୍କର ଖୁସି ଆଜ୍ ଜନା ପଡୁଛେ କି ପିକନିକ୍ ପାର୍ଟିରେ କେତେ ତାହାକୁ ଖୁସି ମିଲସି ଯେ ସେଟା ଦେଖିକିରି ବହୁତ ହି ଖୁସି ଲାଗୁଛେ, ଯେନ୍ତା ବି ସେମାନେ ରାନ୍ଧୁନ୍ ଖାଉନ୍। ତ ଯାଏସି ମୁଇଁ ଏନ୍ଦେସି। ଦେଖୁନ୍, ଏଟା ମୁଇଁ ଖଲି, ଦନା ଆଉ ଗ୍ଲାସ୍ ନେଇ ନଉଛେ ଛୁଆମାନଙ୍କର ଲାଗି, ପାର୍ଟି ମନଉଛନ୍ ଯେ। ତ ଇଟା ଦେଖୁନ୍, ସନ୍ତୋଷୀ ଏ ତାର୍ ନାଁ, ଆଉ ଇ ଟିକେ ଜାନସି ଇଟା କାଁ କାଁଟା ମାନେ କରି ଧରି। ତ ଭାତ୍ ମାନେ ବାଢ଼ିକିରି ଦଉଛେ, ମୁଇଁ କହେଲି ଦେଇଦେମି କହିକି, ତ ନାଇଁ ବଡ଼େ ମମି, ମୁଇଁ ଦେମି ବଏଲା। ଆଉ ଦଉଛେ ସମକୁ ବାଢ଼ିକରି। ଆଉ ଇଟା ସଭେ ମିଶିକରି କଥା ହେଲେ, ଆଉ ଇଟା ପିକନିକ୍ ମନାମା ବୋଲି କହେଲେ, ଆଉ ତାକର୍ ତାକର୍ ହେଟା ବନେଇଛନ୍ ଭାତ୍ ଆଉ ତୁନ୍ ବନେଇଛନ୍, ହେଟା ଖାଉଛନ୍ ସବୁ ଛୁଆ ମିଶିକରି। କେତେ ଖୁସି ଅଛନ୍ ଦେଖି ପାରୁଥିବେ ଆପଣମାନେ ଛୁଆମାନଙ୍କର ଖୁସିକେ। ତ ମୁଇଁ ହେଲେ କହେଲି, କେତେ ତି ଦେବୁ, ମୁଇଁ ହେଲେ ଦେଇଦେବା ଲାଗ୍ସି ବଏଲି ବେଲକି ହଁ ବଏଲା, ଏଟା ଦେଇ ଦଉଛେ ମୁଇଁ ହେଲେ। ଛୁଆମାନେ କାଣେ ଯେତ୍କି ହେଲା ହେତ୍କି କଲେ, ଏତ୍କିଟା ବି ବହୁତ ହି ଜହ ଏ ତାକର୍ ଲାଗି ଏତ୍କି କରି ପାରବାରଟା। ଏଟା ଦେଖୁନ୍, ଦିବ୍ୟାଂଶୁର ପାପାଟା ଦିବ୍ୟାଂଶୁର ଲାଗି ସାନି ସୁନା ଦଉଛନ୍, ସେ ନାଇଁ ଜାନବାର୍ କହିକରି। ତ ଏଟା ଖାଏଲେ, ତାରପରେ ମୁଇଁ ଘରକେ ପଲେଇ ଆସ୍ଲି। ତ ସାଙ୍ଗମାନେ, ଆଜକା ମୁଇଁ ଆସି ଆସିଲି ଘରକେ, ଆଉ ଆମେ ବନାମା ଖାନା। ଆଉ ଦେଖୁନ୍, ମୁଇଁ ଚାଉଲ୍ ବି ଲଗେଇଦେଲି ନା, ସିଆଡ଼େ ଭାତ୍ ବି ହଉଛେ। ଆଉ ଜଲ୍ଦି ଖାଇ ପିଇ କରି ଆମର ମାନେ ଯିବେ, ଟୁକେଲ୍ ଦେଖି ଯିବେ ମୋର୍ ଦିଅର ଲାଗି, ତ ଖାଇ ଖୁଆ କରି ଭାଗବେ, ତେଲେ ଟିକେ ଫଟାଫଟ ବନେଇ ଦଉଛେ ମୁଇଁ ଜଲ୍ଦି ସେ। ଆଉ ଏଜ୍ ବନାମା ଆମେ ରୋହି ମାଛ। ତ ଇ ରୋହି ମାଛ ମୁଇଁ କେତେ ଦିନ କହୁଥିଲି ତାକୁ ନେଇକରି ଆସ, ଆସ କହିକରି, କାଏଁ ବୋଇଲେ ଟିକେ ସେ ଏତ୍କି ନା ଖାନ୍, ଝୁରି ଝୁରାକେ ଏତ୍କି ନା ଖାନ୍, ବେଲକି ନାଇଁ ଆନୁନ୍। କେନେ କାନେ ହେନ୍ତା ଆନସୁଁ, ବାକି ସବୁବେଲେ ତ ହେନ୍ତା ଯେନ୍ତା ଲୋକ୍ 4 ଦିନେ 8 ଦିନେ ଘାଏ ଲେଖା ନାଇଁ ଖାଇସନ୍ କେ, ହେନ୍ତା ନାଇଁ ଖାଏମୁ ଆମେ। ଏନ୍ତା ଫେଫ୍ଲେ ଯାଉଥିସି କିନି, ତ ଏଟାକେ ଅଲଗେଇ ନେବାର୍ କଥା। ଫେଫ୍ଲେ ସେଟାକେ ଅଲଗେଇ ନେବାର୍ କଥା, ଏଟା ଉତରୁଥିଲେ ଭଲ୍ ନୁହେଁ। ଛୁଆମାନେ କେଜାନେ ଖାଇବେ କି ନା ଖାନ୍ ହେଲେ, ଫିର୍ ବି ତାକର୍ ଲାଗି ବି ବନଉଛେ। କେତେବେଲେ ବି ମନ୍ ଲାଗିଯିବା ତାହାକୁ ଖାଇବାର୍ ଲାଗି, ନାଇଁ କେଁ? ତ ମନ୍ କରି ଯାଏସି ନା ଛୁଆମାନଙ୍କର୍ କି କେତେବେଲେ ବି ଖାଇମି। ଆମର୍ ତ ସେ ଆମର୍ ପିନ୍ସି ଘାକ କହୁଥିସି ଖାଇମି ବୋଲିକି, ସେଥିର୍ଲାଗି ମୁଇଁ ଅତକା ଟିକେ ଲଗେଇ ଦେଇଥିସି, ଅତକା ଟିକେ ଲଗେଇ ରଖିଥିବା ବି କଥା ଏ। ମତେ କିନି ଇ ଛୁଟେ ମାଛ ଥୁ ବଡ଼ଖା ମାଛ ଜହ ବଢ଼ିଆ ଲାଗ୍ସି। ମୁଇଁ ବହୁତ ଟିକେ ଖାଏସି ମୁଇଁ। ଦେଖୁନ୍, ଏବେ କଢ଼େଇ ଗରମ କରିଦେଲି ନ, ଏବେ ବନାମା ରୋହି ମାଛ। ଆଉ ଆଜି ମସାଲେଦାର ବନାମା, ସୁରସୋ ବେସାର ଥି ନାଇଁ ବନେ ଆଜି। ତ ଏଇଟା ମୋର୍ ଦିଅର ଲାଗି ଟୁକେଲ୍ ଦେଖା ତୁଖା ଚାଲଲାନ। ଠିକ୍ ବନ୍ଦ ହେଇଗଲେ କର୍ମା ଏଥର ବିହା। ଆଉ ଏଇଟାକେ କିନି ମାଛ ଥି କିନି ମୁଇଁ ଆରାରୁଟ୍ ପାଉଡର ଆଉ ହଲ୍ଦି ଆଉ ନୁନ୍ କେ ସାନି କରି ରଖିଦେଇଥିଲି, ଅଧା ଘଣ୍ଟା ହେଲାନ, ମାନେ ରଖି ରୁଖା କରି ମୁଇଁ ଯାଇଥିଲି ଛୁଆମାନଙ୍କର ନିକେ। ତ ଦେଖୁନ୍, ତେଲଟା ଗରମ ହେଇଥିଲାନ, ଏବେ ଦେଇଦେମା ମାଛକେ, ତାକେ ଟିକେ ଛାନିଦେମା। ଏନ୍ତା ଛାନିଦେଲେ ଭଲ୍ ହେସି। ଆପଣମାନେ ଚାହେଁବେ ତ ଚଟୁରେ ଏଟା ସେକି ବି ଦେବେ, ତେଲ୍ ଟିକେ ଦେଇକରି ଉଲ୍ଟି ପୁଲ୍ଟି ଦେଲେ ବି ହେସି ଯେ, ଛାନଲେ ଟିକେ ଜହ ବଢ଼ିଆ ହେସି, ଲାଲ୍ ଲାଲ୍ ହେଇକରି ଦୁହିକୁ ଟିକେ। ଢାପି ଦେମା ତାହାକେ। ଆଉ ସାଡ଼େ ଭାତ୍ ବି ଦେଖୁଛେଁ ମୁଇଁ, ହେଇ ଆସ୍ଲାନ ଭାତ୍ଟା ବି। ଆଉ ଦେଖୁନ୍, ଇହାଦେକା ଲେହେଟେଇ ଦେମା ଝୁରିକେ। ଲେହେଟେଇ ଦେମା ଦୁହିକୁ ଟିକେ। ଦେଖୁନ୍, ମସ୍ତ ହେଇଛେ ପୁରା ଗୁଟା ଗୁଟା ହେଇକରି। ଏନ୍ତା ଗୁଟା ଗୁଟା ହେଇକରି ଝୁରିଟା ହେଲେ କିନି ଭଲ୍ ଲାଗ୍ସି। ଆଉ ବିଲି ବୁଲା ଗଲେ ଟିକେ ଭଲ୍ ନା ଲାଗେ। ଲେଦ୍ରି ବିଦ୍ରି ଯାଇଥିବା, ମସଲା ଥି ମିଶି ଯାଉଥିବା ବେଲେ ଭଲ୍ ନା ଲାଗେ, ଏନ୍ତା ଗୁଟା ଗୁଟା ଥିଲେ ଭଲ୍ ହେସି। ଆଉ ଭାତ୍ଟା ବି ହେଇଗଲାନ, ଗାଲି ଦେମା ଭାତ୍କେ ବି। ଇଆଡ଼େ ହଉଥାଉ ଝୁରିଟା। ଆଉ ଭାତ୍ଟା ମୁଇଁ ହେନ୍ତା କେବେ କେବେ ହେନ୍ତା ଗଞ୍ଜରେ ବନାସି, ଆଉ କୁକର୍ରେ ବନାଲେ କାଣା ହେସି ଗା, ଜଲ୍ଦି ଗଲା ସାଙ୍ଗେ ସାଙ୍ଗେ ଖାଏଲେ ସେଟା ଠିକ୍ ଥିସି। ଆଉ କିନି ନା ଖାଏବ, ସାଙ୍ଗେ ସାଙ୍ଗେ ଘେ ରଖିଦେବ ବେଲେ ଢିଣା ମୁଡ଼ା ଏ, ହେଥିର୍ ଲାଗି କୁକର୍ଟା ସାଙ୍ଗେ ସାଙ୍ଗେ ଖାଏଲେ ଠିକ୍ ଥିସି। ଆଉ ଗଞ୍ଜ ଥି ବନାଲେ ଏଟା, ଗଞ୍ଜ ଥି ବନାବ ଭାତ୍ଟା କିନି ବନେଇ ବେଲେ ଯେ ଗରମ୍ ବି ଥିସି, ଆଉ ମସ୍ତ ଛର୍ରେଇ ବି ହେସି, ହେଥିର୍ ଲାଗି ଭଲ୍ ବି ଲାଗ୍ସି, ହେଥିର୍ ଲାଗି ବନାସି କେବେ କେବେ ମୁଇଁ। ତ ଇଆଡ଼େ ଦେଖୁନ୍, ଏଟା ମସଲା ଥି ମୁଇଁ ନେଇଛେଁ ଡାଲଚିନି, ମରିଚ୍, ଜିରା, ଆଉ ଗୁଟେ କାଣା ଲାଲ୍ ଫୁଲ୍ ବାଗିଟେ ଥିଲା, କାଣାଟା କହେସନ୍ ଯେ ମୁଇଁ ନାଁ ଗାଁ ତ ଜାନେନି। ତ ହେଟା, ତାର୍ ପରେ ମରିଚ୍, ଲବଙ୍ଗ, ଇଲାଇଚି ଦେଇଦେଲି ମୁଇଁ। ମସଲେଦାର ଟିକେ ବନଉଛେଁ ବେଲେ ଟିକେ ମସଲା ଦେଇ ଦଉଛେଁ। ଇଲାଇଚି ଗୁଟେ ଦେଇଦେଲି, ଆଉ ଅଦା ଦେଇ ଦଉଛେଁ ମୁଇଁ, ଲେସୁନ୍ ଦେଇଦେମା। ଲେସୁନ୍ ଦେଇ ସାରଲା ପରେ ପିଆଜ୍ ଗୁଟେ ଦେଇଦେମା, ଫାଲେ କହ ତ, ଗୁଟେ ନା ଦିଏଁ, ବେଶୀ ହେଇଯିବା ମସଲା। ତ ଆଉ ସେଥି ଦେମା ଧନିଆ ଆଉ ପୋସ୍ତ ଦାନା, ଯେନ୍ ପନରା ପନରା ସୁଲସୁଲ ଖାଏ ଦିଖ୍ସି ଯେ, ପୋସ୍ତ ଦାନା ଥିରେ ଆଲୁ ଯେଇ ଦିଅ, ଯେନ୍ତା ବଢ଼ିଆ ଲାଗ୍ସି ଯେ ନାଇଁ କହନ। ଆଉ ମିର୍ଚା ଗୁଟେ, କଞ୍ଚା ମିର୍ଚା ଆଉ ଟମାଟର ପିସି ଆନମା। ତ ସିଆଡ଼େ ମୁଇଁ ପିସି ଆନଲି, ଇଆଡ଼େ ବସେଇ କରି ଆଉ ସବୁକେ ଦେଖୁ ଛାନିଦେଲି। ସବୁ ଲାଲ୍ ଲାଲ୍ ହେଇକରି ଛାନି ହେଇଗଲା। ଇହାଦେ ବନେଇଦେମା। ସେଇ ତେଲ୍‌ରେ ଆଉ ଟିକେ ତେଲ୍ ଦେଇଦେଲି ମୁଇଁ। ଆପଣମାନେ ଏଥି ଚାହେଁବେ ତ ସୁରଷୋ ତେଲ୍ ଟିକେ ଦେଇଦେବେ, ସୁରଷୋ ତେଲ୍ ସରିଯାଇଥିଲା ଆମର୍ନ। ତ ଜିରା ଟିକେ ଦେଇଦେଲି, ତେଜପତର ଦେଇଦେଲି ଟୁକୁଡ଼ା ଟୁକୁଡ଼ା କରି କରି, ଆଉ ପିଆଜ୍ ଦେଇଦେଲି। ପିଆଜଟା ଟିକେ ଭାଜି ହେଇଯାଉ, ଫେର୍ ମସଲାକେ ଦେଇଦେମା। ତ ଦେଖୁନ୍, ଭାଜି ହେଇଯାଇଥିଲା ନ, ମସଲା ଦେଇଦେଲି। ମସଲାରେ ଯେନ୍ ଲଟକି ଲୁଟକା କରି ଥିସି କିନି ଡବା ଥି, ସେଟା ପାନିକେ ଧୁଇ ଦଉଛେଁ ମୁଇଁ, ଏନ୍ତି କରି ଦେଇ ଦଉଛେଁ। କାଁ ହେଲା ଯେ ମସଲା ଟିକେ ସିଆଡ଼େ ଫେକିଦେମା, ହେଟା ବି ତ ଟିକେ ହେଇଯିବା। ଆଉ ତେଲକେ ଦେଇନେସି ହେନ୍ତା ମୁଇଁ ରାପଟି ରୁପଟା କରି। ତାର୍ ପରେ ମସଲା ଟିକେ ହଉ। ଆଉ ଏଜ୍ କଲର୍ ପାଉଡର୍ ମନ ସରିଯାଇଛେ ନାଇନ, ହଲଦିଆ ହଲଦିଆ ଦିସ୍ବା ତୁନ୍‌ଟା। ତ ଦେଖୁନ୍, ଇହାଦେକା ମିର୍ଚା ପାଉଡର୍ ଦେଇଦେଲି ମୁଇଁ, ଟିକେ ହେଲେ ଲାଲ୍ ଦିଖ୍ବା ବୋଲି, ଆଉ ହଲ୍ଦି ଦେଇଦେଲି, ଧନିଆ ପାଉଡର୍ ଦେଇଦେମା। ଫେର୍ ବି କାଁ କରବ, ଯେତ୍କି ମିର୍ଚା ପାଉଡର୍ ଦେଲେ ବି ଲାଲ୍ ନା ଦିଖେ, କଲର୍ ଯେନ୍ତା ଲାଲ୍ ଦିଖ୍ସି ଯେ। ତ ଏଟା ଦେଖୁନ୍, ଘାଣ୍ଟି ଦେମା ଆଉ ମସ୍ତ ପୁରା ମସଲାକେ ଭାଜି ଦେମା। ଆଉ ଟମାଟର୍ ତ ସେଥି ପିସା ହେଇଛେ, ଆଉ ଦିଆ ନାଇଁ ପଡ଼େ। ତ ଦେଖୁନ୍, ଶୁଖି ଯାଇଥିଲା ନ, ପୁରା ତେଲ୍ ବି ବାହାରି ଆସିଥିଲା ନ, ମସଲାଟା ବି ହେଇ ଆସ୍ଲା ନ। ଏଥର ପାନି ଦେଇଦେଲା, ପାନିଟା ଟିକେ ଫୁଟିଯିବା। ଫୁଟିଗଲା ପରେ ଦେମା ସେଥି ଝୁରିକେ। ନୁନ୍ ଦେଇ ଦଉଛେଁ, ଟିକେ ନୁନ୍ ଦେଇଥିଲି ମୁଇଁ ଝୁରି ଛାନ୍ଲା ବେଲେ, ତ ଟିକେ ଦେଇକରି ଢାପି ଦେନା। ଦେଖୁନ୍, ଅଲଗେ ଆନ୍ଲି। 5 ମିନିଟ୍ ଗଲା ଆଉ ସେଟା ଫୁଟ୍ଲା କହ ତ, ଆପଣମାନଙ୍କୁ ହେତ୍କି ନା ଦେଖେଇନ। ଏଟା ଗୁଟେ ଗୁଟେ କରି ସବୁ ଝୁରିକେ ଦେଇଦେମା, ଝୁରିଟା ଟିକେ ଫୁଟ୍ବା, ତାର୍ ପରେ ହେଇଗଲା ରେଡ଼ି। ଝୁରି ଝୋଲ୍ କହ କି ମାଛ ଝୋଲ୍ କହ କି ରୁହି ମାଛ ଝୋଲ୍ କହ, ଯେନ୍ଟା କହେଲେ ହେବା। ମୁଇଁ ତ ବଡ଼ ଭାଗ ଝୁରି ଝୋଲ୍ କହେସି। ତ ଢାପି ଦେମି, ହେଟା ଢାପି ଦେଇଛେଁ। ଦେଖୁନ୍, ଅଲଗେଇ ଆନ୍ଲି, ଆଉ ପୁରା ତାର୍ ଝୋଲ୍ଟା ବି ମସ୍ତ ପୁରା ଭଲ୍ ହେଲାନ। ମିଟ୍ ମସଲା ଗୁଟେ ଦେଇଦେଲି, ପୁରା ଗୁଟେ ପୁଡ଼ିଆ। ଆପଣମାନେ ଚାହେଁବେ ଯେନ୍ ମସଲା, ଯିଏ ଯେନ୍ଟା ଖାଏସନ୍ ହେ ମସଲା ଦେଇପାରବେ। ଆମେ ବେଶୀ କରି ଚିକେନ୍ ମସଲା ୟୁଜ୍ କରସୁଁ ଇଟା, ହେଥିଲାଗି ଚିକେନ୍ ମସଲା ଦେଇଦେଲି ମାଛ ମାଂସରେ। ଧନିଆ ପତର୍ ଦେଇଦେଲି, ହେଇଗଲା ରେଡ଼ି ରୁହି ମାଛର ଝୋଲ୍। ରୁହି ମାଛର ରେଡ଼ି। କେନ୍ତା ଲାଗଲା ରୁହି ମାଛର ରେସିପି ଯେ କହେବେ ଆପଣମାନେ, ନିଶ୍ଚୟ ଟ୍ରାଏ କରିକି ଦେଖିବେ। ଆଉ ଖାଇଲାଟା ଆପଣମାନଙ୍କୁ ଆଉ ନାଇଁ ଦେଖେନା, ଭିଡ଼ିଓଟା ବହୁତ ଲମ୍ବା ହେଇଯିବା। ତ ଆପଣମାନଙ୍କୁ ମୁଇଁ ପାସୁରେ ଟିକେ ଦେଖେଇ ଦଉଛେ କେନ୍ତା ଦିଶୁଛେ ଯେ, ତାରପରେ ଦେଖିବେ ଆଉ କହେବେ। ତ ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଆପଣମାନେ ଦେଖିପାରୁଥିବେ। ଏଥି ଟିକେ କଲର୍ ହେଇଥିତା, ଲାଲ୍ କଲର୍ ହେଇଥିତା ବେଲେ ଆହୁରି ବଢ଼ିଆ ଲାଗିଥିତା। ଲେକିନ୍ ସରି ଯାଇଛେ ସେଟା, ଆନବାର୍ ଲାଗି କହେଲି, ଭୁଲେଇ ଗଲି, ତ ନାଇଁ ଆନିକି। ତ ଦେଖୁନ୍। ମାଛ ଦେଖୁନ୍। ତ ହେଇଗଲା ନା ଝୋଲଟା ବି ଟିକେ ବହଲ୍। ରେଡ଼ି ହେଇଗଲା। ତ ସାଙ୍ଗମାନେ, ଆପଣମାନଙ୍କୁ ମୁଇଁ ଦେଖାଲି ରୁହି ମାଛର ରେସିପି, ନିଶ୍ଚୟ ଟ୍ରାଏ କରବେ। ଆଉ ଗୁଟେ ମୁଇଁ ବନଉଛେଁ ଭାଜି, ମେଥି ଭାଜି, ଯେନ୍ଟା କି ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ଇହାଦେକା ଇ ଜାଡ଼ ମାସେ ଥଣ୍ଡା ଦିନରେ ସର୍ଦି ମାନଙ୍କର ଲାଗି, ମାନେ ଯେନ୍ମାନଙ୍କୁ ଇସ୍ନୋଫିଲିଆ ହେଇଛେ, ସର୍ଦି ହେଇଛେ, ସେମାନଙ୍କର ଲାଗି ମେଥି ଭାଜି ବହୁତ ହି ବଢ଼ିଆ ଭାଜିଟିଏ, ଉଷୋ ଭାଜିଟିଏ, ସେଟା ଖାଇବାର କଥା। ତ ଆଉ ଆପଣମାନଙ୍କୁ ମୁଇଁ ସେୟାର ନା କରେନା, ଆମର ଗୁଟେ ପୁରୁଣା ଭିଡ଼ିଓରେ ମୁଇଁ ମେଥି ଭାଜିର ରେସିପି ଦେଇଛେଁ, ବହୁତ ପୁରୁଣା ଅଛେ। ପହଲା ପହଲା ମୁଇଁ ଯେତେବେଲେ ଚ୍ୟାନେଲ୍ ଖୋଲି, ସାୟଦ ମାସେ 2 ମାସ ଗଲା ମାନେ ସେଟା ବନେଇଥିଲି ଲେଖେ ଲାଗୁଛେ। ତ ଆପଣମାନେ ଯଦି ଚାହିଁବେ ବେଲେ ଦେଖି ସକବେ ଭିଡ଼ିଓକେ। ଆଉ ନାଇଁ ତ ମୁଇଁ ଆଇ ବଟନରେ ଦେଇଦେମି, ଆପଣମାନେ ଦେଖିପାରବେ ମେଥି ଭାଜିର ରେସିପି। ତ ବହୁତ ଲମ୍ବା ହେଇଯିବା କହିକରି ଆଉ ମୁଇଁ ସେୟାର ନା କରେ ସାଙ୍ଗମାନେ। ଆଉ ଟିକେ ତଲାଡ଼େ ସମସ୍ତେ ଗୁଗଉଛନ୍, ତ ଆବାଜ ଟିକେ ହଉଥିବା ଆପଣମାନଙ୍କୁ, ଛୁଆମାନେ ବହୁତଟେ ଅଛନ୍, ତ ସେଥିର୍ଲାଗି ମୁଇଁ ଭିତରେ ନାଇଁ ବସିନ। ଲାଇଟ୍ ନାନ ପୁରା ପଳେଇ ଯାଇଛେ କେତେବେଲୁ, କାଁ ହେଲା ଯେ କାଣା ହେଇଛେ ବାଗି ଲାଗୁଛେ। ତ ଆପଣମାନଙ୍କୁ ମୁଇଁ ଗୁଟେ କଥା କହେବାର୍ ଲାଗି ଦଉଛେ, ଆପଣମାନଙ୍କୁ ସମସ୍ତଙ୍କୁ ଧନ୍ୟବାଦ ଦେବାର୍ ଲାଗି ଚାହୁଁଛେ ମୁଇଁ, ଯେନ୍ଟାକି ମତେ ବହୁତ ବହୁତ ଖୁସି ଲାଗଲା ଆପଣମାନେ ସବେ ବତାବେ କହିକରି। ଗୁରୁବାର ଦିନେ ମୁଇଁ ବନେଇଥିଲି ମସରୁମର ରେସିପି, ଆଉ ମୋର୍ ପ୍ୟାରି ପ୍ୟାରି ସାଙ୍ଗମାନେ ଇତ୍କି ମାତ୍ରାରେ କମେଣ୍ଟ କରିକରି ମତେ କହିଲେ, ଆଉ ବତାଲେ କି ଦିଦି, ଗୁରୁବାର ଦିନେ ମସରୁମ୍ ରେସିପି ନାଇଁ ବନାନ୍, ସେଟା ଆମିଷରେ ଆଏସି କହିକରି କହେଲେ। ତ ମତେ ବହୁତ ବହୁତ ଖୁସି ଲାଗଲା, କାଏଁ ବେଲେ ମୁଇଁ ସେଟା ନା ଜାନିଥାଇ, ନା ହମର୍ ଘରର୍ ମାନେ କିହେ ବତେଇ, ନା ମୋର୍ ଶାଶ୍, ନା ମୋର୍ ମା, ମାନେ କିହେ ନା ବତେଇ। ଘରର୍ ମାନେ ବୋଲି କାଣା, ବାହାରର୍ ମାନେ ବି କିହେ ମତେ ନା ବତେଇଥାଇ। ମତେ ବୋଲି କାଣା, ହମେ କିହେ ହିଁ ନାଇଁ ଜାନି, କିହେ ନାଇଁ ଜାନି କି ଛତିକେ ଗୁରୁବାର ଦିନେ ନା ବନାନ୍ କହିକରି। କାଏଁ ବେଲେ ଛତିକେ ମୁଇଁ ଭେଜ୍, ମାନେ କି ନନଭେଜ୍ ଏ, ସେଟା ଆମିଷରେ ଆଏସି ବୋଲିକରି ଆମେ ନାଇଁ ଜାନିଥାଇ। ପିଆଜ ଆଉ ଲେସୁନକେ ଜାନିଥିଲେ ମୁଇଁ, ସେଟା କାଣା କହେସନ୍ ଯେ ନା ବନାନ୍, ଗୁରୁବାର ଦିନେ ପିଆଜ ଲେସୁନ ନା ଡାଲନ୍ କହିକରି। ଆଉ ଛତିକେ ତ ମୁଇଁ ନାଇଁ ଶୁନିଥାଇ। ବାକି ଆପଣମାନେ କମେଣ୍ଟ କରିକରି କହିଲେ ବହୁତ ହି ବଢ଼ିଆ ଲାଗଲା। କାଏଁ ବେଲେ ଦେଖ, ଏନ୍ତା ଗୁଟେ ଗୁଟେ ଜିନିଷ୍ ଥିସି ଯେନ୍ଟାକି ଆମେ ବିଲକୁଲ ବି ନା ଜାନିଥାଉଁ, ଆମକୁ ଲାଗ୍ସି ସେଟା ବହୁତ ବଢ଼ିଆ ଆମେ କରୁଛୁଁ କହିକରି, ଲେକିନ୍ ଆପଣମାନେ କମେଣ୍ଟ ଦ୍ୱାରା ବତାସନ୍, ଭୁଲ ଅଭୁଲକେ କହେସନ୍, ସେଟା ବହୁତ ହି ଖୁସି ଲାଗ୍ସି, ବହୁତ ହି ବଢ଼ିଆ ଲାଗ୍ସି। ତ ମୁଇଁ ବି ଜାନଲି ଛତିକେ ନା ବନାନ୍ କହିକରି ଗୁରୁବାର ଦିନେ, ତ ଆମର୍ ଘରର୍ ମାନେ ବି ଯଦି ନା ଜାନି, ଆମର୍ ଘରର୍ ମାନେ ନା ଜାନି, ତ ଆମର୍ ଘରର୍ ମାନଙ୍କୁ ବି ସମସ୍ତଙ୍କୁ ମୁଇଁ କହେମି କି ଛତି ଗୁରୁବାର ଦିନେ ନାଇଁ ବନାନ୍, ଗୁରୁବାର ଦିନେ ନା ବନାବ କହିକରି। ତ ବୋଧହୁଏ ସେମାନେ ନାଇଁ ଜାନି, ତ ମତେ ନା ବତେଇ, କେହି ବି ନା ବତେଇ ମତେ, ତ ମୁଇଁ ବତେଇଦେମି ତାହାକୁ, ନା ବତା, ମାନେ କି ନାଇଁ ରାନ୍ଧବ କହିକରି। ତ ଇଟା ପହେଲା ମୁଇଁ ଜାନଲି, ନା କେବେ ଶୁନି ନା ଥାଇ, ନା କେବେ ଜାନି ନା ଥାଇ। ଆପଣମାନେ ବତାଲେ, କମେଣ୍ଟ ବକ୍ସରେ କମେଣ୍ଟ କରିକି କହିଲେ ବୋଲି ଜାନଲି ମୁଇଁ। ହଁ, ଗୁରୁବାର ଦିନେ ଲାଉ ହେଲା, ଲାଉ କହେସନ୍ ଆଉ କାଣା କହେସନ୍ କି କରଲା, ପିତା, ଇଟା ଜିନିଷ୍ ମାନେ ନାଇଁ ଖାନ୍ ବୋଲିକରି ମୁଇଁ ଜାନିଛେଁ। ଲକ୍ଷ୍ମୀ ପୁରାଣ ତେ ବି ମୁଇଁ ଶୁନିଛେଁ କରଲା ନାଇଁ ଖାନ୍ କହିକରି। ଆଉ ଆମେ କରଲା କେବେ ବି ଗୁରୁବାର ଦିନେ ନାଇଁ ରାନ୍ଧୁ, ଦୁସରା ଦିନେ ରାନ୍ଧସୁଁ। ତ ହେଟାକେ ମୁଇଁ ଜାନିଥିଲି, ଆଉ ଏଟାକେ ନା ଜାନିଥିଲି ସାଙ୍ଗମାନେ। ତ ମାଫ କରିଦେବେ ମତେ କିଛି ଭୁଲ ହଉଛି ବେଲେ। ଆଉ ଆପଣମାନେ ମୋର୍ ଭୁଲକେ ବତାଲେ, ମତେ ବହୁତ ହି ଖୁସି ଲାଗଲା। ନୂଆ ହେଇକରି ଯେନ୍ ମାନେ ହମର୍ ଇ ଚ୍ୟାନେଲରେ ଜୁଡୁଛନ୍, ତାହାକୁ ବହୁତ ବହୁତ ଧନ୍ୟବାଦ। ମାନେ ମୂଲରୁ ଯେନ୍ ମାନେ ମୋର୍ ସାଙ୍ଗେ ଜୁଡ଼ି ହେଇଛନ୍ ଅଲରେଡ଼ି, ସେମାନେ ତ ଏତ୍କି ମାତ୍ରାରେ ଭଲ ପାଇବାଟା ଦଉଛନ୍ ଯେ ମୁଇଁ ଆଉ ଶବ୍ଦର ବି ବର୍ଣ୍ଣନା ନାଇଁ କରିପାରେ। ବହୁତ ମାତ୍ରାରେ ଭଲ ପାଇବାଟା ଦଉଛନ୍। ଆହାଦେକା ଯେନ୍ ନୂଆ ନୂଆ ବି ଆସୁଛନ୍ ମୋର୍ ସାଙ୍ଗମାନେ, ବହୁତ ବହୁତ ବଢ଼ିଆ ବଢ଼ିଆ କମେଣ୍ଟ ମାନେ କରୁଛନ୍ ଆଉ ଏତ୍କି ମାତ୍ରାରେ ଭିଡ଼ିଓକେ ଦେଖୁଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ପୁରା ମୋର୍ ମନରୁ, ମୋର୍ ମନ ଭିତରରେ ଆପଣ ସମସ୍ତଙ୍କୁ ମୁଇଁ ଧନ୍ୟବାଦ ଦେବାର୍ ଲାଗି ଚାହୁଁଛେଁ। ଆଉ ଏନ୍ତେ ହିଁ ଆଶୀର୍ବାଦ ପ୍ୟାର ବନେଇ ରଖିଥିବେ। ଆଉ ମୋର୍ ଭୁଲ ଆଉ ଅଭୁଲକେ ଆପଣମାନେ ହିଁ ବତାଉଥିବେ। ଆପଣମାନେ ନାଇଁ ହେଲେ ଆମେ କିଛି ବି ନି ହଉ। ଆପଣମାନେ ଦେଖୁଛନ୍ ବୋଲିକରି ହମର୍ ଭିଡ଼ିଓଟା ଆଗକେ ଯାଉଛେ। ଏନ୍ତେ ହିଁ ଦେଖୁଥିବେ ଆଉ ପ୍ୟାର ପ୍ୟାର କମେଣ୍ଟ କରୁଥିବେ ଆଉ ଭୁଲ ଅଭୁଲକେ ଏନ୍ତେ ବତଉଥିବେ, ଆମେ ସୁଧରଉଥିମୁ। ଆମକୁ ସୁଧାରବାର୍ ଲାଗି, ମତଲବ ଆପଣମାନେ ଯଦି ଭୁଲକେ ବତାବେ ତ ସୁଧରାବାର୍ ଲାଗି ନିଶ୍ଚୟ ଚେଷ୍ଟା କରମି ମୁଇଁ। ଆଉ ଆଶା କରୁଛେଁ ମୁଇଁ କି ନୂଆ ନୂଆ ପ୍ରକାରର ଭିଡ଼ିଓ ଦେଖାବାର୍ ଲାଗି ଆପଣମାନଙ୍କୁ। ସେଇନ ଗୁଟେ ଗୁଟେ ପ୍ରକାରର ଭିଡ଼ିଓ ଦେଖବାର୍ ଲାଗି ଭଲ୍ ବି ନାଇଁ ଲାଗେ ସମସ୍ତଙ୍କୁ, ଏଟା ମୁଇଁ ଜାନୁଛେଁ। ତ ଗୁଟେ ଗୁଟେ ନୂଆ ନୂଆ ପ୍ରକାରର ଭିଡ଼ିଓ ହେଲେ ସମସ୍ତଙ୍କୁ ଭଲ୍ ଲାଗ୍ବା କହିକରି ଆଶା ଅଛେ ବି, ଆଉ ବଢ଼ିଆ ବି ଲାଗ୍ବା ସମସ୍ତଙ୍କୁ। ତ ନୂଆ ନୂଆ ପ୍ରକାରର ଭିଡ଼ିଓ ଦେବାର୍ ଲାଗି ମୁଇଁ ଚେଷ୍ଟା କରସି ସବୁବେଲେ ଆପଣମାନଙ୍କୁ। ସେଇନ ଗୁଟେ ଗୁଟେ ରେସିପି ଖାଲି ଦେବାର୍ ଲାଗି ଭଲ୍ ନାଇଁ ଲାଗେ। ଅଲରେଡ଼ି ସମସ୍ତେ ସମସ୍ତଙ୍କର ଘରେ ରେସିପି ମାନେ ବନଉଛନ୍, ବସ୍ ତରିକା ଟିକେ ଟିକେ ଅଲଗା ଥିସି, ନାଇଁ ତ ରେସିପି ମାନେ ସମସ୍ତେ ବନଉଛନ୍। ତ ଏନ୍ତା କିଛି ଦେଖବାର୍ ଲାଗି ଲୋକ୍ ଚାହେସନ୍, ଯେନ୍ଟା କି ଭିଡ଼ିଓରେ କିଛି ନୂଆ ହଉ, ମାନେ ନୂଆ ହଉ ଆଉ ଦେଖବାର୍ ଲାଗି ସମସ୍ତଙ୍କୁ ବଢ଼ିଆ ବି ଲାଗୁ, ଏଣ୍ଟରଟେନମେଣ୍ଟ ଲାଗୁ, ଦେଖିକରି ସମସ୍ତେ ଏନ୍ତା ଖୁସ୍ ହେବେ। ତ ସେଥିର୍ଲାଗି ସାଙ୍ଗମାନେ, ଆପଣମାନଙ୍କର ଲାଗି ମୁଇଁ ନୂଆ ନୂଆ ପ୍ରକାରର ଭିଡ଼ିଓ ଆନବାର୍ ଲାଗି ଚେଷ୍ଟା ଚଲେଇଛେଁ ଆଉ ଚେଷ୍ଟା କରୁଛେଁ ବି, ଏନ୍ତା ପ୍ରକାରର ଭିଡ଼ିଓ ଆପଣମାନଙ୍କର ଲାଗି ଆନମି। ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖରେ ଥିବା ବେଲ୍ ଆଇକନ୍କେ ନିଶ୍ଚୟ ପ୍ରେସ୍ କରିବେ, ଆମର ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖେ ଜଲ୍ଦି ପହଞ୍ଚିଯିବା। ତ ସାଙ୍ଗମାନେ, ବେଶୀ ଆଉ କଥା ନା ହୁଏ। ମୂଲରୁ ଶେଷ୍ ଯାଏ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଏବେ ମୁଇଁ ଭିଡ଼ିଓକେ ରଖୁଛେଁ। ଫିର୍ ଭେଟମା ଆମେ ଆଉ ଗୁଟେ ଭିଡ଼ିଓରେ, ଫିର୍ କିଛି ନୂଆ ଭିଡ଼ିଓ, କିଛି ନୂଆ ରେସିପି, କିଛି ନୂଆ କଥା ନେଇକରି ଆପଣମାନଙ୍କର ଲାଗି ଆସମି। ତ ନିଜର ନିଜର ଖ୍ୟାଲ ରହୁନ୍, ଘରେ ରହୁନ୍, ସେଫ୍ରେ ରହୁନ୍, ଭଲରେ ରହୁନ୍। ବାଏ ବାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।